ଲଡୁଗାଁକେ ଆସ୍ବ ଆର୍ ଲଡୁଗାଁର ଲକ୍ଷ୍ମୀ ପୂଜା ନି ଦେଖି ଆସ୍ଲେ ଗୁଟେ ହେବା କେଁ? ନାଇଁ। ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ। ତ ଫାଇନାଲି ଭାଇମାନେ, ଦେଖି ପାରୁଥିବେ ଯେନ୍ ପୁରୀ ଶ୍ରୀ ମନ୍ଦିରର ପ୍ରତିଛବି ତିଆରି ଚାଲିଥିଲା, ସେଟା କମ୍ପ୍ଲିଟ ହେଇଗଲା। ତ ଗାଇଜ, ଆଜି ଥିଲା ଆମର ଲଡୁଗାଁ ଲକ୍ଷ୍ମୀ ପୂଜାର କଲଶ ଯାତ୍ରା। ଆଉ ସେ କଲଶ ଯାତ୍ରାରେ ଆସିଥିଲେ ଆମର କୋଟପାଡ଼ରୁ ସାଗର ଭାଇ ଆଉ ତାଙ୍କର ରଫତାର ଗ୍ରୁପ। ତାର ସାଙ୍ଗେ ସାଙ୍ଗେ ଘଣ୍ଟ ଦଲ ଆର୍ କୀର୍ତ୍ତନ ଦଲ ମିଶିକରି ଲଡୁଗାଁକେ ପୁରା ଦୁଲଦୁଲେଇ ଦଉଥିଲେ। ତ ଗାଇଜ, ଆସନ୍ ଜାଣମା ଲଡୁଗାଁର କଲଶ ଯାତ୍ରାରେ କାଣା କାଣା ହେଇଥିଲା, ଭିଡିଓରେ ଯୋଡ଼ି ହେଇକରି ରୁହ। ତ ଚାଲ ଦେଖମା ରଫତାର ଗ୍ରୁପର ଗୋଟେ ଝଲକ। ତାପରେ ଗାଇଜ, ଦେଖା ହେଇଯାସନ୍ ଆମର ମୁକେଶ ଭାଇ, ଲୟାଲ ଗ୍ୟାଙ୍ଗଷ୍ଟାରର ଭୋଲା ଭାଇ ଆଉ ବଜେନ୍ଦ୍ର। ଆଉ ଇ ସାଇଡ୍ ଦେଖି ପାରୁଥିବ, ପ୍ରଭୁ ମାନଙ୍କର ସାଙ୍ଗେ ସାଙ୍ଗେ ମା ମାନେ ପାଣି ଆନବାଟା ଦେଇକରି ମସ୍ତ ୱେଲକମ୍ ଗୋଟେ କରାଯାଏସି। ତାପରେ ଗାଇଜ, ପ୍ରଭୁଙ୍କେ ଆଉ ମା ମାନେ ନିଜର କଲସିକେ ନିଜର ନିଜର ସ୍ଥାନରେ ରଖିଦେସନ୍। ଆଉ ଇ ସାଇଡ୍ ଦେଖି ପାରୁଥିବ, ଇନ ଅଛନ୍ ମା ଅଷ୍ଟଲକ୍ଷ୍ମୀ ଆଉ ଇନ ଅଛନ୍ ମା ଲକ୍ଷ୍ମୀ। ତାପରେ ଗାଇଜ, ମକେ ସୁନ୍ଦର ଭାଇ ଗୋଟେ ଦେଖିକରି ହାଇ କରିଦେସି। ଆଉ ବିଶେଷ ଆକର୍ଷଣୀୟରେ ଦେଖି ପାରୁଥିବେ ଆମର ଆକାଶ ଦୋଲି, ବ୍ରେକ୍ ଡ୍ୟାନ୍ସ, ଆହୁରି ବି ବହୁତ କିଛି ଆସି ସାରିଛି। ତ ଭାଇମାନେ, ଇଟା ତ ଖାଲି ଟ୍ରେଲର ଥିଲା, ପିକ୍ଚର ଏବେ ବାକି ଅଛେ। ତ ଭାଇମାନେ, ଲକ୍ଷ୍ମୀ ପୂଜା ବି ଷ୍ଟାର୍ଟ ହେଇଗଲା ନା, ତ ସମସ୍ତେ ଆସବାଟା ନି ଭୁଲବେ। ଯଦି ଭିଡିଓଟା ଟିକେ ବି ଭଲ ଲାଗଲା ବେଲେ like, comment, share, follow, subscribe କରବାଟା ନି ଭୁଲବେ।